ଜୟ ମା ସମଲେଇ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆଶା ଯେ ଭଲ୍ ଥିବେ। ଆମେମାନେ ବି ବହୁତ ଭଲ୍ ଅଛୁଁ। ତ ଦେଖୁନ୍, ଏଟା କିନି ଇ ଥାକ ଟିକେ ସଜଡ଼ଉ ସଜଡ଼ଉ ବୋଲଛନ୍। ମୋର୍ ଆଲବମ୍ଟା ମିଲିଗଲା, ତ ଆପଣମାନଙ୍କର୍ ସାଙ୍ଗେ ଆଜି ଚାଲୁନ୍ ମୋର୍ ଆଲବମ୍ଟା ମୁଇଁ ସେୟାର କରମି। ତ ସାଙ୍ଗମାନେ, ଆପଣମାନଙ୍କୁ ଚାଲୁନ୍ ଆଜି ମୁଇଁ ଦେଖାମି ମୋର୍ ମାନେ ଆଲବମ୍ଟା। ଏଇଟା ମୋର୍ ବିହା ଆଲବମ୍ ତ ନାଇଁସେ, ବାକି ଏଥିରେ କେତେଟା ଫଟୋ ଅଛେ, ତାର୍ ମାନେ ଆପଣମାନଙ୍କୁ ଚାଲୁନ୍ ଦେଖାମା। ମୋର୍ ବିହା ବେଲକେ ତ ମାନେ ଇଟା ନି କରାହେଇ ବୋଲୁନ୍ ତ, ମାନେ ଆଲବମ୍ ନାଇଁ କରାହେଇତେ, କରାହେଇଥିଲା ଖାଲି ଭିଡ଼ିଓ କ୍ୟାସେଟ୍ କରାହେଇଥିଲା, ଆଲବମ୍ ନି କରାହେଇତେ। ଆଉ ଆମର୍ ଗାଁରେ ବି ଯେନ୍ ନିକେ କରାହେଇଥିଲା ବେଲେ ଆଜ୍ଞାଙ୍କର୍ ଘର୍ ସାଇଡ଼୍ରୁ ଯେନ୍ କରାହେଇଥିଲା, ସେଟା ବି ଖାଲି ମାନେ ଭିଡ଼ିଓ ଏକା କରାହେଇଥିଲା, ଫଟୋ ନି କରାହେଇ। ତ ଚାଲୁନ୍ ଆପଣମାନଙ୍କୁ ଦେଖାମି ଯେନ୍ ଯେନ୍, ଆଉ ପ୍ରାୟ ଏଥିରେ କିନି ପିନ୍ଧାନିରଟା ଅଛେ। ଚାଲୁନ୍ ଆପଣମାନଙ୍କୁ କେନ୍ କେନ୍ଟା ଅଛେ ଆପଣମାନଙ୍କୁ ବତାମି, ଚାଲୁନ୍ ଦେଖିବେ। ତ ଦେଖୁନ୍, ଏଟା ହଉଛେ ସେ ଆଲବମ୍। ଏଟା ଏନ୍ତା ସାଧା ରଖା ହେଇଥିଲା। ମୁଇଁ ମଝିରେ କାଁ କଲି ନା, ବହୁତ ବରଷ ହେଇଗଲାନ ବୋଲୁନ୍ ତ ଆଲବମ୍ ଏନ୍ତା ଗୁଟେ ଘିନଲି ଆଉ ଫଟୋ ସବୁକେ ଲଗେଇ ଦେଇଛେଁ। ତ ପହଲା ପହଲା ଦେଖୁନ୍, ଏଇଟା ମୋର୍ ପିନ୍ଧାନି ଟାଇମ୍ର ଫଟୋ। ଦେଖୁନ୍, ଲାଇଟ୍ ଫକ୍ସ ପଡୁଛେ। ଦେଖୁନ୍, ମୋର୍ ପିନ୍ଧାନି ବେଲର୍ ଫଟୋ ଏଇଟା। ଏଇଟା ମୁଇଁ କେତେ ପତଲା ଥିଲି, ଦେଖୁନ୍। କେତେ ପତଲା ଥିଲି। ଏଇଟା ମୋର୍ ମା। ଏଇଟା ଯେନ୍ ଅଧା ଦିଶୁଛେ କିନି, ଏଇଟା କଟି ଯାଇଛେ ତାର୍ ମୁଡ୍। ଏଇଟା ମୋର୍ ମଝିଆ ଭଉଣୀ। ଆଉ ଇଆଡ଼େ ଏଇଟା ମୋର୍ ସାନ୍ ଭଉଣୀ ଅଛେ। ଆଉ ଏଇଟା ମୋର୍ ମାମୁର୍ ଝିଅ, ମୋର୍ ସାନ୍ ମାମୁର୍ ଝିଅ ଶ୍ୱେତା। ଆଉ ଇଟା କିନି ମୋର୍ ଝିଅ ଅଛନ୍, ମୋର୍ 2 ନମ୍ବର ଝିଅ ଏଇଟା। ମୋର୍ ଝିଅମାନେ ପାଞ୍ଚଟା ଭଉଣୀ, ଏଇଟା 2 ନମ୍ବର। ଟିକେ ଅଟକୁନ୍, ମୁଇଁ ଇଆଡ଼େ ଲାଇଟ୍ଟା ଟିକେ ବନ୍ଦ କରିଦେସି। ହଁ, ତ ଦେଖୁନ୍, ଇଟା ହଉଛନ୍ ମୋର୍ 2 ନମ୍ବର ଝିଅ। ମୋର୍ ଝିଅମାନେ ପାଞ୍ଚଟା, ହେଲା, ଆଉ ମୋର୍ ବାପା କାକା ଦୁଇ ଜଣ। ତ ଦେଖୁନ୍, ମୋର୍ ପିନ୍ଧାନି ବେଲର୍ ଫଟୋ ଏଇଟା। ଆର୍ ଇ ଚୁନିଟା, ଇ ଶାଢ଼ୀଟା କିନି, ମାନେ ମୋର୍ ଶାଶୁ ଘରେ ଆଜ୍ଞାଙ୍କର୍ ଘରେ ଦେଇଥିଲେ। ପିନ୍ଧାନି ଦିନ ଯେନ୍ଟା ଦେଇଥିସନ୍, ସେଟା ଇ ପିନ୍ଧସନ୍। ଇ ଚୁଡ଼ି ଫୁଡ଼ି ମାନେ ବି ସବୁ ଦେଇଥିଲେ, ତ ଏଇଟା ପିନ୍ଧିଥିଲି। ଆଉ ଆମର୍ ହିନ୍ଦୁମାନଙ୍କର୍ ତ ଜାନିଛନ୍, ଯଦି ଥରେ ପିନ୍ଧାନି ହେଇଗଲା କିନି ବେଲେ ସେଟା ଅଧା ବିହା ସରିଗଲା, ତାର୍ ମାନେ ଅଧା ବିହା ସରିଗଲା। ଆର୍ ମୋର୍ ପିନ୍ଧାନି ଡେଟ୍ କେବେ ଥିଲା କହମି, ଡିସେମ୍ବର 3, 2012 ମୋର୍ ପିନ୍ଧାନି ଡେଟ୍। ଆଉ ମୋର୍ ବିହା ହେଇଥିଲା ଫେବୃଆରୀ 14। ଫେବୃଆରୀ 14ରେ ବିହା ଆଉ ଡିସେମ୍ବର 3, 2012ରେ ପିନ୍ଧାନି। ତ ପିନ୍ଧାନି ବେଲକେ ତ କହେସନ୍ ଅଧା ବିହା ସରିଗଲା ବୋଲିକରି, ବେଲେ ହେନ୍ତା। ହେ ଟାଇମ୍ରେ ଏକା ଶାଢ଼ୀ, ଉଢ଼ନି, ଗୋଡ଼ର୍ ମୁଦି, ଇଟା ସବୁ ପିନ୍ଧବାକେ ପଡ଼୍ସି। ତାର୍ ପରେ ପିନ୍ଧାନି ପରେ ବୋଲୁନ୍ ତ, ଚୁଡ଼ି ଗୁଟେ ଗୁଟେ ହଉ କି ଦୁଇ ଦୁଇ ପଟ୍, ଗୁଟେ ଗୁଟେ ତ ନି ପିନ୍ଧନ୍, ଦୁଇ ଦୁଇ ପଟ୍ ପିନ୍ଧସନ୍, ଏନ୍ତା ପତଲା ପତଲାଟା ଯେନ୍ ଦୁଇ ଦୁଇ ପଟ୍ ପିନ୍ଧସନ୍, ଆଉ ମୁଣ୍ଡେ ସିନ୍ଦୁର ଟିକେ ଲଗାସନ୍, ଆଉ ଗୋଡ଼େ ମୁଦି ପିନ୍ଧସନ୍। ତ ପିନ୍ଧାନି ସରିଗଲେ ଇ ସବୁ ଜିନିଷ୍ ମାନବାକେ ଏକା ପଡ଼୍ସି। ଆରୁ ସେତେ ଦିନୁ ଏକା ମୋହର୍ ଚେଞ୍ଜ ଗୁଟେ ଅଲଗା ହେଇଯାଇଥିସି ନ, କାରଣ ଦେଖୁନ୍, ଝିଅ ଥିବେ, ସିନ୍ଦୁର ନି ପିନ୍ଧିବେ ତାଲି। ସଡ଼ନ୍ ଯେତେବେଲେ ସିନ୍ଦୁର ଟିକେ ମାଖବେ କିନି, ବେଶୀ ତ ହେନ୍ତା ଭରି ଭରି ଲଗାବାକେ ନାଇଁ ପଡ଼େ, ବାକି ଟିକେ ନ ଲଗାବାକେ ପଡ଼୍ସି। ଇନ ଲଗଉନ୍ କି ଇନ ଲଗଉନ୍, ଇନ ବେଶୀ ଲଗାବାକେ ପଡ଼୍ସି, ତ ଇନ ମୁଇଁ ବି ଲଗଉଥିଲି। ତ ହେନ୍ତା ଚାଲୁ ନାକକେ ଦେଖଉଛେ ଆପଣମାନଙ୍କୁ, ଦେଖୁନ୍। ଇଟା ହଉଛନ୍ ବାପା, ମାନେ ଆଜ୍ଞାଙ୍କର ବାପା, ମୋର୍ ଶ୍ୱଶୁର, ଆଉ ଇଟା ମୋର୍ ବାପା। ଦୁଇ ସମଧି ସମଧି ଇଟା ବସିଛନ୍, ସଂକଳ୍ପ କରାକରି କାଣା ହଉଛନ୍। ଆଉ ଇଟା ହଉଛନ୍ ମୋର୍ ମାମୁଁ ଘରର୍ ଅଜା, ମୋର୍ ମାମୁଁ ଘରର୍ ଦାଦା ଇଟା। ଆଉ ଇଟା ହଉଛନ୍ ମୋର୍ ବଡ଼୍ ମାମୁଁ ଶ୍ୱଶୁର, ସେ ଏକ୍ସପାୟାର୍ଡ କରିଗଲେନ, ବଡ଼୍ ମାମୁଁ ଶ୍ୱଶୁର ଇଟା। ଆଉ ଇଆଡ଼େ ମାନେ ଯେନ୍ ବସିଛନ୍, ଇଟା ତ ମୋର୍ 2 ନମ୍ବର ଝିଅ କହେଲି, ଇଟା ମୋର୍ କପାଣିର ଝିଅ, ମାନେ ତାଙ୍କର୍ ଯା, ଡେଠେନ୍ ତାର୍ ମାନେ। ସେ ବି ଗୁଟେ ଆମର୍ ଘରର୍ ଝିଅ ଆନ୍, ବେଲେ ଆମେ ପାଞ୍ଚଟା ଆମର୍ ପିଉସୀ ବୋଲିକରି ନାଇଁ ଭାବୁନ୍, ଛଅଟା ପିଉସୀ ବୋଲି ଭାବସୁଁ, ବେଲେ ସେ ଆମର୍ ସାଙ୍ଗେ ଏତେ ମାନେ ଘରର୍ ସାଙ୍ଗେ ପୁରା ମିଶି ଯାଇଛନ୍ ତାର୍ ମାନେ। ଆଉ ଇଟା ତ ମୋର୍ ମା, ଆଉ ଇଟା ହଉଛନ୍ ନା, ଇ ପଛଆଡ଼େ ଯେନ୍ ଅଛନ୍, ଇଟା ହଉଛନ୍ ମୋର୍ ମାମା, ମାନେ ମୋର୍ ବାପାଙ୍କର୍ ମା। ଆଉ ଇଟା ମୋର୍ 4 ନମ୍ବର ପିଉସୀଙ୍କର୍ ତାଙ୍କର୍ ଶାଶୁ, ମୋର୍ 4 ନମ୍ବର ଝିଅଙ୍କର୍ ତାଙ୍କର୍ ଶାଶୁ ଇଟା। ଆଉ ଇଟା ଦେଖୁନ୍, ସମଧି ଭେଟ୍ ହଉଛନ୍ ଦୁହି ବାପା। ଇଟା ଆମର୍ ଉପରେ କରାହେଇଥିଲା ପିନ୍ଧାନି। ତ ତ ଆମର୍ ଉପର୍ କିଛି ଏନ୍ତା ଥିଲା, ଏଭେ ତ ଚେଞ୍ଜ କରିଦେଲେନ। କେଭେ ଯଦି ଗାଁକେ ଯିମି, ଆପଣମାନଙ୍କୁ ଦେଖାମି। ତ ଦେଖୁନ୍, ଦୁହି ବାପା ଇଟା ସମଧି ଭେଟ୍ ହଉଛନ୍। ଆଉ ଇଟା ଦେଖୁନ୍, ଯେନ୍ କହିଥିଲି, ଇଟା ହଉଛନ୍ ମୋର୍ ମାମୁଁ ଘରର୍ ଦାଦା। ଇ ମୋର୍ ସବୁ କିଛି ଆନ୍, ବହୁତ୍ କରିଛନ୍ ମୋର୍ ଲାଗି। ଆଉ ଇଟା ମୋର୍ ବଡ଼୍ ମାମୁର୍ ପୁଅ। ଦେଖୁନ୍, କେଡ଼େ ଛୋଟ୍ ଛୋଟ୍ ଥିଲେ ମୋର୍ ମାମୁର୍ ପୁଅ ଝିଅମାନେ, ଦେଖୁଛନ୍ ତ, ମୋର୍ ବିହା ପିନ୍ଧାନି ବେଲ୍କେ। ତାପରେ ଇଟା ମୋର୍ ଶଶୁରଙ୍କର୍ ମାମୁଙ୍କର୍ ପୁଅ ଇଟା, କାକା। ଆଉ ଇ ଯେନ୍ ଇଟା ଅଛନ୍, ଇଟା ହଉଛନ୍ ମୋର୍ ସାନ୍ ଦିଅର, ସବକିରିନୁ ସାନ୍ ଦିଅର, ଲୁକି ଲୁକି ଯାଇଛନ୍। ଇଟା ଦେଖୁନ୍, ଇଟା ଦୁହି ବାପା ବସିଛନ୍। ଆଉ ଇଟା ମୁଇଁ ଯେତେବେଳେ ଆନୁଥିଲେ ମତେ ଉପରକେ ପିନ୍ଧାନିର ଲାଗି, ତ ବୋଲଛନ୍, ଶାଢ଼ୀ ଏତେ ହେଭି, ଆପଣମାନଙ୍କୁ ଦେଖେଇଦେମି ମୋର୍ ପିନ୍ଧାନି ଶାଢ଼ୀ ନା, ଏତେ ହେଭି ଯେ ମୁଇଁ ଉପରକେ ଚଢ଼ି ନି ପାରୁଥି ପୁରା ପିନ୍ଧି କରି। ମୋର୍ ଖୁଡ଼ି ଏନ୍ତା ମୋର୍ କୁଞ୍ଚକେ ଏନ୍ତା ଧରି ଦେଇଥିଲେ ଆଉ ମୁଇଁ ଚଢ଼ୁଥିଲି। ପହଲା ପହଲା ପିନ୍ଧିଥିବେ ନା ଶାଢ଼ୀ। ହଁ, ତାପରେ ଆସିଗଲା ଦେଖୁନ୍, ଇଟା ଦୁଇ ସମଧି ସମଧି କଥା ହଉଛନ୍, ମାନେ ଇଟା ହଉଛନ୍ ମୋର୍ ବାପାଙ୍କର ବାପା ଆଉ ଇଟା ମୋର୍ ମାଙ୍କର ବାପା, ଦୁଇ ଜଣ। ଆମର୍ ଯେନ୍ଟା ପୂଜା କରି, ମାନେ ପିନ୍ଧାନି କରି ଆସିଥିଲେ ସେ। ଆଉ ଇଟା ହଉଛନ୍ ସାନ୍ ଦାଦା, ଇଟା ଆମର୍ ଜୁହ୍ନା ବଖରୀର ସାନ୍ ଦାଦା। ଇଟା ଆପଣମାନଙ୍କୁ ତାଙ୍କୁ ବି ଭେଟାମି, ଦେଖାମି, ଯେବେ ନୂଆଖାଇ ଗାଁକେ ଗଲେ। ଆଉ ଆଗକେ ତ ନୂଆଖାଇ ଆସୁଛେ ବେଲେ ଗୁଟେ ଠାନେ ଖାଏସୁଁ, ବହୁତ ମଜା ଲାଗ୍ସି। ଆଉ ଇଟା ହଉଛନ୍ ଇ ଦାଦାଙ୍କର, ତାଙ୍କର୍ ଜୁଇଁ, ତାର୍ ମାନେ ତାଙ୍କର୍ ନାନୀକେ ମ୍ୟାରେଜ୍ କରିଥିଲେ। ଆଉ ଇଟା ତ ସୁରୁ ଭାଇ, ଆପଣମାନେ ଚିହ୍ନିଛନ୍, ଦେଖିଛନ୍ ବି, ଯେନ୍ମାନେ ଆଗରୁ ମୋର୍ ଭିଡ଼ିଓ ଦେଖିଥିବେ, ତାଙ୍କୁ ଦେଖିଥିବେ। ତ ଏନ୍ତା ଇଟା ସବୁ ଅଛନ୍। ଆଉ ଇଟା ଦେଖୁନ୍, ମତେ ଇଟା ଧରଉଥିଲେ ପିନ୍ଧାନି ବେଲକେ ଇଟା ଲଡୁ, ପଇସା ଆଉ କାଣା କାଣା ମାନେ ଇଟା ଧରଉଥିଲେ। ମୋର୍ ମାମା ଦେଖୁନ୍ ହୁଲାହୁଲି ପକଉଛନ୍। ଆଉ ଇଟା ମୋର୍ ଖୁଡ଼ି ଠିଆ ଉଠିଥିଲେ। ଆଉ ଇଟା ଆମର୍ ଯେନ୍ ମନ୍ଦିର୍ ପୂଜା କରସନ୍ ନି, ଆମର୍ ଗାଁର ମନ୍ଦିର୍ ଯେନ୍ ପୂଜାରେ ବସସୁଁ ଆମେ, ତ ସେଇଟା। ତାପରେ ଇଟା ତ ହେନ୍ତା ପୂଜା ପୂଜି କରୁଛନ୍। ଇଟା ଦେଖୁନ୍, ଇଟା ସେ ଶାଢ଼ୀ ଆର୍ ଉନ୍ନି। ପହଲା ପୂଜା କରି ସାରଲା ପରେ ତାପରେ ଯେ ପିନ୍ଧସନ୍ ନା, ତାପରେ ଇଟା ଦେଖୁନ୍, ଇଟା ଶାଢ଼ୀ ଆର୍ ଉନ୍ନି। ଆଉ ଇଟା ଦୁହି ବାପା ପୂଜା କରୁଛନ୍। ତ ଇଟା ଦେଖୁନ୍, ସମସ୍ତେ ବସିଛନ୍। ଇଟା କିଏ କହୁନ୍ ତ, ଇଟା ହଉଛନ୍ ମୋର୍ ମାମୁଁ, ଯିଏ କି ଆମର୍ ବିହା ଠିକ୍ କରିଥିଲେ ଇ ମାମୁଁ। ଇ ମାମୁଁ କିଏ ଜାନିଛନ୍? ଇ ମାମୁଁ ହଉଛନ୍ ମୋର୍ ମା'ଙ୍କର ପିଉସୀଙ୍କର ପୁଅ, ମାନେ ଝିଅର୍ ପୁଅ ଇଟା, ଇ ମାମୁଁ। ତ ଇ ମାମୁଁ ଠିକ୍ କରିଥିଲେ ତାଙ୍କର ଆର୍ ମୋର୍ ମ୍ୟାରେଜଟା। ଆଉ ଇ ଗୁଟେ ଜୁଇଁ ଗୁଟେ ହେବେ, ଇ ଜୁଇଁ ଏକ୍ସପାୟାର୍ଡ କରିଗଲେନ। ଆଉ ଇଟା ତ ସେ କାକା, ଆଉ ଇଟା ଆମର୍ ବେହେରା ଦାଦା, ଆମର୍ ଘର୍ ପାଖେ ଏକା ରହେସନ୍, ଆମର୍ ମିତା ମାର୍ସାଦ୍ ଘରର୍। ଆଉ ପୁରା ଗୁଟେ ଘର୍ ବାଗିର୍ ଚଲସୁଁ ବୋଇଲେ ଚଲେ ବେହେରା ଦାଦା। ଆଉ ଇଟା ଦେଖୁନ୍, ଇଟା ମୋର୍ କାକା ଶଶୁର। ଇଟା ମୋର୍ ବଡ଼୍ କାକା ଶଶୁର। ଦେଖୁନ୍, ଇଟା ସଭେ ବଇସନ୍। ହଁ, ଆଉ ଇଟା ହଉଛନ୍ ନା ମୋର୍ ଅଜା ଶଶୁର, ମାନେ ମୋର୍ ଶାଶୁଙ୍କର୍ ବାପା। ମୋର୍ ମ୍ୟାରେଜ୍ ବେଳକେ ନା ପ୍ରାୟ ବହୁତ ଲୋକ୍ ଥିଲେ ତାଲି। ଇଟା ଆଉ ମତେ ନା କେଭେ, ମୋର୍ ଡାକ ନାଁ ହଉଛେ ଟୁନି, ଆଉ ମୋର୍ ଭଲ୍ ନାଁ ହଉଛେ ନିବେଦିତା। ବେଲେ ଦାଦା କାଁ ବୋଲବେ ସବୁବେଳେ, ଇଟା ଗୁଟେ କାଣା ଟୁନି ଟୁନି ଡାକୁଛନ୍, ନିବେଦିତା କେତେ ବଢ଼ିଆ ନାଁ ବୋଲବେ। ଆର୍ ସେ କେଭେ ମାନେ ମରିଗଲା ତକ୍ ବି ନିକେ କେଭେ ମତେ ଟୁନି ନି ଡାକି, ଯେତେବେଳେ ଡାକଲେ ନିବେଦିତା ଏକା ଡାକନ୍, ହେତ୍କି ଲମ୍ବା ନାଁ ଧରନ୍। ତ ଇଟା ସମସ୍ତେ ବଇସନ୍, ଆଉ ଇଟା ମୋର୍ ଦାଦା, ମୋର୍ ବାପାଙ୍କର ବାପା। ଆଉ ମତେ ଇଟା ଜନେ ଦେଇଥିଲେ, ଦେଖୁନ୍, ସବୁ ପିନ୍ଧାନିତି, ଚାରପଟ ଶଙ୍ଖା, ନାକରଟା, ଆଉ ହାର, ଆଉ କାନରଟା, ପାଞ୍ଜଲ, ଗୋଡ଼ ମୁଦି, ଏନ୍ତା କରି ସବୁ ଦେଇଥିଲେ ଗୁଟେ ସେଟ୍ ମାନେ, ତାର୍ ମାନେ। ତାପରେ ଦେଖୁନ୍, ଇଟା ପହଲା କରି ଆମେ ସମଲେଇ ମନ୍ଦିର୍ ଇଟା ଯାଇଥିଲୁ, ଆଉ ଇଟା ହଉଛେ ଆମର୍ ଇଶା, କେତେ ଛୋଟ୍ଟେ ଥିଲା, ଦେଖୁନ୍। ଦେଖୁନ୍, ଇଶା ଆମର୍। ମୁଇଁ ବି କେତେ ପତଳା ଥିଲି, ଆଜ୍ଞା କେତେ ପତଳା ଥିଲେ। ଇଟା ସମ୍ବଲପୁରର ସମଲେଇ ମନ୍ଦିର୍ ଯାଇଥିଲୁ। ଇଟା ସବକିରି ସାଙ୍ଗେ ଯାଇଥିଲୁ। ଦେଖୁନ୍, ଇଟା ଚିହ୍ନେଇ ଦଉଛେଁ ଆପଣମାନଙ୍କୁ। ଇଟା ତ ମୋର୍ ଶାଶୁ ମା, ମା ଆମର୍, ଆଉ ଇଟା ମୋର୍ ନନ୍ଦ, ହେଲା, ଆଉ ଇଟା ମୋର୍ ଭଞ୍ଜା, କେତେ ଛୋଟ୍ଟେ ଥିଲେ ଦେଖୁନ୍। ଆଉ ଇଟା ହଉଛନ୍ ମୋର୍ ମାମୁଁ ଶ୍ୱଶୁରଙ୍କର୍ ଝିଅ, ସାନ୍ ମାମୁଁ ଶ୍ୱଶୁରଙ୍କର୍ ଝିଅ। ଆଉ ଇଟା ହଉଛେ ଆମର୍ ଇଶା, ଆଉ ଇଟା ମିଷ୍ଟର, ଆଉ ଇଟା ମୁଇଁ। ଇଟା ମୋର୍ ଭାଇ। ଦେଖୁନ୍ କେତେ ଛୋଟ୍ଟେ ଥିଲା। ମୁଇଁ ବିହା ହେଲା ବେଲକେ ନା ମୋର୍ ଭାଇ 5 କ୍ଲାସ୍ ପଢୁଥିଲା ହେତେବେଲକେ। ଆଉ ଇଟା ମୋର୍ ମା, ଇଟା ମୋର୍ ମଝିଆ ଭଉଣୀ। ସମସ୍ତେ ଇଟା ଯାଇଥିଲୁ ସମଲେଇ ମନ୍ଦିର୍ ଦର୍ଶନ କରି। ଦେଖୁନ୍ ଆମର୍ ଇଶାକେ, ଛୋଟ୍ଟେ ଥିଲା। ଇଟା ପୁରୀ ଯାଇଥିଲୁ। ଇଟା ସମୁଦ୍ର କୂଳର୍ ଫଟୋ। ଆଉ ଇଟା ଯାଇଥିଲୁ ଆମେ ଖଣ୍ଡଗିରି, ଉଦୟଗିରି ଯାଇଥିଲୁ, ଉଦୟଗିରି ଯାଇଥିଲୁ। ଇଟା ଛୋଟ୍ ଦିନର୍ ଫଟୋ ମାନେ ଦେଖଲେ ପୁରା କେନ୍ତା ବଢ଼ିଆ ଲାଗ୍ସି ନା। ତାପରେ ଦେଖୁନ୍, ଇଟା ଆମର୍ ଇଶା ଯେତେବେଳେ ରଥ ଛୁଇଁଲା, ହେତେବେଳର୍ ଫଟୋ। ଇଟା ଆମର୍ ଗାଁରେ ଇଟା ରଥ ଛୁଇଁଥିଲୁ। ତ ଇଟା ଇଶାକେ ନା ବ୍ଲୁ କଲର୍ର ଡ୍ରେସ୍ ଗୁଟେ ପିନ୍ଧେଇଥିଲି, ଫ୍ରକ୍। ବହୁତ ବଢ଼ିଆ ଲାଗ୍ସି ନା ଝିଅମାନଙ୍କୁ ଫ୍ରକ୍ ପିନ୍ଧାବାର୍ ଲାଗି। ଆଉ ଇଟା ମୋର୍ ଭଞ୍ଜା, ତାଙ୍କୁ ବି ଇଟା ଚଢ଼େଇ ଦେଇଥିଲୁ। ଆଉ ଇଟା ଦେଖୁନ୍ ପଛଆଡ଼େ ଚକା ନୟନ ଜଗନ୍ନାଥ ପ୍ରଭୁ। ଦେଖୁନ୍ ଇଟା, ଇନ ପୁରା ଜଗନ୍ନାଥଙ୍କର ପୁରା ବଢ଼ିଆ ଦର୍ଶନ ହଉଛେ, ବଢ଼ିଆ ପୁରା ଇଟା କରୁଛନ୍। ତାପରେ ଆସିଗଲା ଆମର୍ ଫଟୋ। ଦେଖୁନ୍, ସମୁଦ୍ର କୂଳରେ ପୁରା ତିନି ଜଣ ଫଟୋ ହେଇଥିଲୁ। ଏଟା ବି ଦେଖୁନ୍, କେତେ ପତଳା ଥିଲି। ମତେ ଆଗରର୍ ଫଟୋ ମାନେ ଦେଖଲେ ନା, କାଶ୍ ଫେର୍ ଏନ୍ତା ହେଇଯାତି ଲାଗି ଯାଏସି। ବାକି କାଁ କର୍ମା, ନି ହୁଏନ। କେତେ ଗୁଟେ ଜୀବନ ପାଇଛନ୍ ହେଲେ। ଦେଖୁନ୍, ଇ ଫଟୋଟା ବହୁତ ବଢ଼ିଆ ଲାଗ୍ସି। ଇଟା ଦି ବାପ ଝିଅ। ଝିଅମାନେ ବାପା ଠାନେ ଥିଲେ ପୁରା ଖୁସ୍। କେନ୍ତା ହସୁଛେ ଦେଖୁଛନ୍ କେଁ? ଦୁଇ ବାପ ଝିଅ ଇଟା ଅଟୋରେ ବସିଥିଲେ। ତାପରେ ଏଇଟା ଦେଖୁନ୍, ତିନି ଜଣ ଯାକ ଏଇଟା ବସିଛୁଁ। ମୁଇଁ ନାଇଁ ଚଢ଼େନ ବୋଲୁଥିଲି, ଶାଢ଼ୀ ପିନ୍ଧିଲେ ଟିକେ ନି ହୁଏ କିନି, ବେଲେ ମିଷ୍ଟର ବୋଇଲେ କିଛି ନି ହୁଏ, ଚଢ଼ ବୋଇଲେ। ତାପରେ ଦେଖୁନ୍, ଏଇଟା ଆମର୍ ମ୍ୟାରେଜ୍ର ପରର୍ ଫଟୋ, ମାନେ ଯେନ୍ ଆମେ ଆଠୁଆରୀରେ ନାଇଁ ଯାଇଥିଲୁ କେଁ, ସେ 10 ଦିନ ପରେ ଯେନ୍ ଯାଏସନ୍ ମା ଘରକେ, ତ ସେତେବେଳେ ଯେନ୍ ଯାଇଥିଲୁ, ଏଇଟା ଫଟୋ ହେଇଥିଲୁ ଆମର୍ ହେନର୍ ଷ୍ଟୁଡିଓରେ, ବେଲପଡ଼ାରେ ଷ୍ଟୁଡିଓରେ। ପହଲା ପହଲା ବିହା ପରେ ମୁଇଁ ଏନ୍ତା ଦିଶୁଥିଲି। ତାପରେ ଦେଖୁନ୍, ଏଇଟା ମୋର୍ ଭଞ୍ଜାର ଫଟୋ ଗୁଟେ ଅଛି। ଏଇଟା ମୋର୍ ଭଞ୍ଜାର ଫଟୋ ଗୁଟେ ଅଛି। ମୋର୍ ଭଞ୍ଜା ଏଇଟା ସେରେଲାକ୍ସ ଖାଇଲା ବେଲେ ନା ଏନ୍ତା କରିଥିଲେ, ଫୁର୍ ଫୁର୍ କରନ୍। ସବୁ ମୁହଁ ଯାକ ଛିଟକି ଯାଇଛେ। ଏଇଟା ଗୁଟେ ଫଟୋଟେ କରାହେଇଥିଲା। ଦେଖୁନ୍। ମୋର୍ ଭଞ୍ଜା ନା, ମୁଇଁ ବିହା ହେଇକରି ଗଲା ବେଲକେ କେତେ ହେଇଥିଲା ତାଙ୍କୁ, 2 ବର୍ଷ ହେଟା କମ୍ପ୍ଲିଟ୍ ହେଲା ମୋର୍ ଭଞ୍ଜାଙ୍କୁ। ଦେଖୁନ୍, ଏଟା ବି ଆଉ ଗୁଟେ ଫଟୋ ଯେନ୍ ମ୍ୟାରେଜ୍ ପରରଟା ଯେନ୍। ଏଟା ଯାଇଥିଲୁ, ଦେଖୁନ୍, ଏଟା ଦିଶା ହେଇଯାଇଥିଲା ନ। ଏଟା ଦିଶା ହେଲା ପରେ ଯାଇଥିଲୁ, ଏଟା ଇନକେ, ହୁମାରେ ଏଟା ଫଟୋ ହେଇଛୁ। ଏଟା ଦୁଇ ଜଣ ବାଘ ଥିଲା, ତାର୍ ଠାନେ କିନି ଏଟା ଦୁଇ ଜଣକୁ ବସେଇକରି। ଦିଶା ଦେଖୁନ୍ କେନ୍ତା ଦିଶୁଥିଲା, ଦେଖୁଛନ୍? ପୁରା ଗୁଦଲୁ ଗାଦଲୁ ହେଇଥିଲା ନା ଦିଶା। ଆଉ ଏଇଟା ମିଷ୍ଟରଙ୍କର ଫଟୋ ଦେଖୁନ୍, ମାନେ ବିହାନି ହେବାର ଆଗରଟା ଟିକେ ଝାପ୍ସା ଦିଶୁଛେ, ଟିକେ ବ୍ଲାକ୍ ଆସିଛେ ତା ଫଟୋ। ଆଉ ଦେଖୁନ୍, ଏଇ ଫଟୋ ଦେଇଥିଲେ ଆମର୍ ଘରକେ, ମହୀଶୂର ଯାଇଥିଲେ, ଏଇଟା ମହୀଶୂରରେ ଫଟୋ ହେଇଥିଲେ ଯେ ଏଇଟା ଏଇ ଫଟୋ ଦେଇଥିଲେ। ତାଙ୍କର ବିହା ହେବାର ଆଗରୁ ସେ ଏନ୍ତା ଦିଶୁଥିଲେ। ଚେହେରାଟା ସମାନ ନ, ଖାଲି ପତଲା ଥିଲେ, ଏବେ ମୋଟା ହେଇଗଲେ। ମୁଇଁ ଯେନ୍ତା ପତଲା ଥିଲି, ମୋଟା ହେଇଗଲି, ସେ ବି ହେନ୍ତା। ଆଉ ଏଇଟା ଦେଖୁନ୍, ଏଇଟା ହଉଛନ୍ ବାପା ମା ଯାଇଥିଲେ ପୁରୀ ତ। ଆଉ ଏଇଟା ହଉଛନ୍ ଆମର ମିନୁ, ମୋର୍ ମାମୁଁ ଶ୍ୱଶୁରଙ୍କର ଝିଅ। ତ ଏଇଟା ସମୁଦ୍ରରେ ଗାଧୁଥିଲେ ତିନି ଜଣ ଯାକ, ଏଇଟା ବି ଗାଧୁଥିଲେ ଦେଖୁନ୍। ଆହୁରି ଅଛି, ମୁଇଁ ଆପଣମାନଙ୍କୁ ଦେଖାମି କେଭେ ଗୁଟେ ଫେର୍ ବାହାର କଲେ। ତ ଦେଖୁନ୍, ଏଇଟା ହଉଛନ୍ ମୋର୍ ସାନ ମାମୁଁ ଶ୍ୱଶୁର, ଆଉ ଏଇଟା ମୋର୍ ମାଇଁ ଶାଶୁ, ଆଉ ଏଇଟା ତାଙ୍କର ଝିଅ। ଏଇଟା ଯାଇଥିଲେ ପୁରୀ, ଗୁରୁ କରବାର୍ ଲାଗି ଯାଇଥିଲେ ହେତେବେଳଟା ପରେ। ବହୁତ ଆଗରୁ ବୋଲୁନ୍ ତ, ମୋର୍ ବିହା ଆଗରୁ ଯାଇଥିଲେ। ତ ଏତ୍କି ମୋର୍ ବିହା ଫଟୋ ବେଲେ ଏତ୍କି ଅଛି। ତାପରେ ଦେଖୁନ୍, ଇଟା ଆମର୍ ଇଶା ଦିଶା ନା ରାଧା କୃଷ୍ଣ ବନିଥିଲେ, ଯେନ୍ଟା କି ବଡ଼ କରିଛେଁ, ଲଗେଇଛେଁ। ତ ହେଟା ଏଇଟା ଦେଖୁନ୍, ୟା ବି ଲେହେଙ୍ଗା ନି କେଁ, ଏଇଟା ମୋର୍ ବିହା ବେଲେ ମୁଇଁ ପିନ୍ଧିନି। ଏଇଟା ଗୁଟେ ଲେହେଙ୍ଗା ଶାଢ଼ୀ ହେତେବେଲେ ଚଲୁଥିଲା, ତ ଇ ଶାଢ଼ୀ ଏଇଟା ମୁଇଁ ଘିନିଥିଲି, ଆଉ ଏଇଟା ମୋର୍ ବିହା ବେଲକେ ପିନ୍ଧିଥିଲି, ବିହା ଦିନ ବୋଲୁନ୍ ତ। ଆଉ ଇଶାକେ ଦେଖୁନ୍, ଦିଶା କୃଷ୍ଣ କେତେ କ୍ୟୁଟ୍ ଦିଶୁଛେ ନା କୃଷ୍ଣ ବେଶରେ। ସେ ଯେ ଫଟୋ ଉଠଉଥିଲେ ନା, ସେ କାଁ ବୋଇଲେ, ଓ ସ୍ମାଇଲ୍ ତ ପୁରା ସତେ କୃଷ୍ଣ ମହାପ୍ରଭୁ ଆଗି ରହିଲେ ପୁରା। ତାପରେ ଦେଖୁନ୍, ମୁଇଁ କେତେ ପତଲା ଥିଲି ଦେଖୁଛନ୍, କେତେ ପତଲା ଦେଖୁନ୍। ଇଟା ନା ଆମର୍ ଇଶା ହେଇଥିଲା ନ, ଆଉ ଇଟା ହରିଶଙ୍କର ଯାଇଥିଲୁ ତ ସେତେବେଳର ଫଟୋ ଇଟା। ଆମର୍ ଇଶାକେ ଇଟା 7-8 ମାସ୍ ହେଇଥିଲା ନ। ବେଲେ ପୁରା କେତେ ସୁଖା ସୁଖି ଦିଶଛେଁ, କେତେ ପତଲା ଦିଶଛେଁ ଦେଖୁଛନ୍, କେତେ ସୁନ୍ଦର ଦିଶଥିଲି। ତାପରେ ଆମର୍ ଇଟା ଦେଖୁନ୍, ଦିଶାକେ ନାଡୁ କଲା ବେଳରଟା। ତ ଦିଶାକେ କିନି ଘରେ ଏକା ବାଲ୍ ପକେଇଥିନୁ ତାର୍, ଆଉ ବାଲ୍‌କେ ନେଇକରି ଆମେ ଦ୍ୱାରିକାରେ ଯେନ୍ ଅଛେ ସମୁଦ୍ର, ତ ସେନ ଉହ୍ଲେଇ ଦେଇଥିଲୁ। ଦ୍ୱାରିକାରୁ ଯେତେବେଲେ ବେଟ୍ ଦ୍ୱାରିକା ଯାଉଥିଲୁ ନା, ସେତେବେଲେ ଉହ୍ଲେଇ ଦେଲୁ, ବାଲ୍ ନେଇକରି ଯାଇଥିଲୁ। ତ ଘରେ ଇଟା ବାଲ୍ କଟେଇଥିଲୁ ଆଉ ନେଇକରି କିନି ଇଟା କରିଥିଲୁ, ମାନେ ଷ୍ଟୁଡିଓକେ ନେଇକରି ଫଟୋ କରିଥିଲୁ। ଆଉ ଇ ଡ୍ରେସ୍ ନା ମୋର୍ ମାମୁଁ ଘରେ, ତାର୍ ମାନେ ମାମୁଁ ଘରେ ଘିନି ଦେସନ୍ ବାଲ୍ ପକାଲା ବେଲକେ। ତ ଆମର୍ ଦିଶାର ଡ୍ରେସ୍ ଇଟା ଥିଲା। ଆଉ ଗୁଟେ ଚେୟାରରେ ବସଲାଟା ଦେଖୁନ୍। ଛୋଟ୍ ବେଲେ କେତେ କ୍ୟୁଟ୍ କ୍ୟୁଟ୍ ଦିଶୁସନ୍ ନା, ତଥାପି ଆମର୍ ଦିଶୁର ଚେହେରା ଚେଞ୍ଜ ନାଇଁ ହେବାର୍ ଦେଖୁନ୍। ତାର୍ ହସି ଟିକା କତ। ଇଟା ଦେଖୁନ୍, ଇଟା କିଏ ଗୁଟେ କହୁନ୍। ଦେଖୁନ୍, ଦୁଇ ଭଉଣୀକେ ଦେଖୁନ୍। ଦେଖୁନ୍। ପ୍ରାୟ ସମାନ ସମାନ ନି ଦିଶୁଛନ୍? ପ୍ରାୟ ସମାନ ଦିଶୁଥିଲେ ଦୁହି ଜଣ ଯାକ ବୋଲଛନ୍। ଇଟା ଆମର୍ ଇଶା। ଇଶା ଛୋଟ୍ ବେଲେ ପୁରା ଏନ୍ତା ଦିଶୁଥିଲା ଦେଖୁନ୍। ଦୁଇ ଭଉଣୀ ପୁରା ପ୍ରାୟ ସମାନ ଦିଶୁଛନ୍। ଇଟା ବି ମାନେ ଆମର୍ ମା ଘରେ ଇଟା ଦେଇଥିଲେ ଇ ଡ୍ରେସ୍। ଇଟାଟା ଯାଇଥିଲୁ ନରସିଂହନାଥ, ବାଲ୍ ପକେଇ ଯାଇଥିଲୁ ଇଟାର। ଇଟା ଗୁଟେ କେନ୍ତା ହସୁଛେ, ଇ ଫଟୋଟେ ବହୁତ ବଢ଼ିଆ ଲାଗ୍ସି। କେନ୍ତା ଗୁଟେ ହସୁଛେ, ତାର୍ ବାପା ବାଗିର୍ ଦିଶୁଥିଲା ଆଗରୁ ନା, ଛୋଟ୍ ଥିଲା ବେଲେ ତାର୍ ବାପା। ତାପରେ ଦେଖୁନ୍, ଇଟା ଆମେ ଯାଇଥିଲୁ ରାମେଶ୍ୱରମ୍। ଏଭେ ଯେନ୍ ଡିସେମ୍ବରରେ ଯାଇଥିଲୁ 2024ରେ, ତ ହେତେବେଲର୍ ଇଟା ଫଟୋ ଦେଖୁନ୍। ଇଟା ରାମେଶ୍ୱରମ୍ ଯାଇଥିଲୁ, ରାମେଶ୍ୱରମ୍‌ର ଇଟା ସମୁଦ୍ରରେ ଇଟା ଗାଧଉଛୁଁ। ଆଉ ଇଟା ଦେଖୁନ୍, ଇଟା କନ୍ୟାକୁମାରୀ ଯାଇଥିଲୁ। କନ୍ୟାକୁମାରୀ ଯେନ୍ ଯାଇଥିଲୁ, ହେତେବେଲେ ଇଟା ଫଟୋ ହେଇଛୁ ସମୁଦ୍ର କୂଳରେ। ଆଉ ଗୁଟେ ଇଟା। ଇଟା ଦେଖୁନ୍, ଆମେ ଏତ୍କି ଜଣ ଯାଇଥିଲୁ, ପାଞ୍ଚ ଜଣ। ଆଉ ସେ ଆଜ୍ଞା, ଓକିଲ ଆଜ୍ଞା, ଯାର୍ ସାଙ୍ଗେ ଯାଏସୁଁ ଆମେ ସବୁଥର ଏନ୍ତା ତୀର୍ଥବାର୍ଥ, ତ ସେ ବି ଯାଇଥିଲେ। ସେମାନେ ଅଲଗା ଆଡ଼େ ଫଟୋ ଫୁଟା ହଉଥିଲେ, ଆମେ ଇଟା ଫଟୋ ହେଇ ଦେଇଛୁଁ ଚାରି ପାଞ୍ଚ ଜଣ ଯାକ, ମା, ଇଶା, ଦିଶା, ଆମେ ଦୁଇ ଜଣ। ଏତ୍କି ଥିଲା ଫଟୋ। ଆଉ ଆପଣମାନଙ୍କୁ ନା ଆଜି ମୋର୍ ଇ ଆଲବମ୍ ସବୁ ଦେଖିକରି କେନ୍ତା ଲାଗଲା କହେବେ। ମତେ ତ ବହୁତ ଖୁସ୍ ଲାଗଲା। ମାନେ ଯେନ୍ ଜିନିଷ୍ ମାନେ କିନି ସେଟା ସ୍ମୃତି ହେଇକରି ରହିଯାଇଥିସି କିନି, ସେଟା ମାନେ ଦେଖିଲେ ବହୁତ ବହୁତ ଖୁସି ଲାଗ୍ସି। ତ ମତେ ତ ବହୁତ ଖୁସ୍ ଲାଗଲା ବୋଲୁନ୍ ତ ଦେଖିଲି, ମାନେ ସ୍ମୃତି ସବୁ ପୁରା ତାଜା ହେଇଗଲା। ତ ଆପଣମାନଙ୍କୁ ଯଦି ଆଜିର୍ ଭିଡିଓଟା ଭଲ୍ ଲାଗିଛେ ବେଲେ ପ୍ଲିଜ୍ ଲାଇକ୍ ଗୁଟେ କରିଦେବେ, କମେଣ୍ଟ କରବେ। ଆଉ ଯେନ୍ ମାନେ ନୂଆ ଦେଖୁଛନ୍ ମୋର୍ ଭିଡିଓଟା, ଯାଇକରି ସବସ୍କ୍ରାଇବ୍ କରିଦେବେ। ତ ରହିଲି, ଫିର୍ ଦେଖା ହେମା ନେକ୍ସଟ ଭିଡିଓରେ। ଜୟ ଜଗନ୍ନାଥ।